ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ହେ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ବାବୁ ଗୋ, ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲ ବଏଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି, ଆର୍ ରାଧାକେ ଯିମି ବୁଝେଇ ସୁଝେଇକିରି କହେମି, ଆର୍ ଡାକି ଆନମି। ବାବୁ, ତୁମେ ତ ମାଇ ବସ, କିଏ କାର ମାଇକେ ଭଲ ପାଇଛେ କେ? ତୁମର ମାଇକେ ତୁମେ କେନ୍ତା କରି ଭଲ ପାଇଲ ମତେ କହ। ହଁ, ହଁ। ହେଲା। ଇତାର କଥା ନାଇଁ ପଡ଼ି ଗୋ। ହଁ। ତୁମର କଥା ପଡ଼ିଛେ। ନାଇଁ, ନାଇଁ, ମୋର ମାଇ ମତେ ଭଲ ଲାଗଲେ, ସେଥି ଲାଗି ଭଲ ପାନି ନାଇଁ କିନି ବାବୁ। ଏ, ହେ, ତୁମର ମାଇ ତମକୁ ଭଲ ପାଇଲା, ସଂସାରେ ହେନ ଖାଲି ଗୁଟେ ଅଛେ। ସଂସାରେ କା ନାରୀ ନାଇଁ ଥାଇ? ଆରେ, ଶୁନ ତ, ସଂସାରେ ଅଛନ୍ ନାରୀ। ଆଗ ଦୂତୀ, ଶୁନ। କେପି, ଛୁଟି, କାଣି, କୁଜି ଜାଣା ବି ହଉ, ଯାହାକେ ଯେନ୍ତାଟା ପସନ୍ଦ। ପସନ୍ଦ ଯେ କିଏ ନାଇଁ ବୋଲା, ମାଇ ବଲୁଛୁ, ତୁମର ମାନ୍ୟ କାଣା ଗୋ? ଏକ୍ଚୁଆଲି ମାନ୍ୟ କାଣା? ଆଗ ହେ ମାଇ ବି ଚଳି ଯାଉଛେ ଆମର ଆଡ଼େ। ଛି, ଛି, କାଲମୁହାଁ। ହେ ପିଲା ଭୁଲା ଲୁଇ ନାଇଁ ଜାଲା, ତୁଇ ମା ପର ନାତି ନାତୁନ ଦେଖିଲୁ, ବୁଢ଼ା ମନୁଷଟେ ନାଇଁ ଶିଖା ତୁ ପିଲାକେ। ଦେଖୁଛୁ ରେ ଆଉ। ଯେ ବାବୁ, ଜୀବନରେ ଏନ୍ତା ପୁଟକି ମେହାଜିକେ ବିଶ୍ୱାସ ନି କରବୁ। ଇଏ ମା ଗୋ। ହଁ, ହଁ। କେନ୍ତା ବେଲେ ଜାନଛୁ? ପୁଟକି ମେହାଜିର ଚୁଟକି କଥା, ଛାତି ନେ ଗୁଟେ ଗୁଟେ ବାଲ୍। ଏନ୍ତା ଦୂତିର ଭଳିଆ ପୁଟକି ମେହାଜିକେ ବିଶ୍ୱାସ ନି କରବୁ ଜିଇଁଥିବାର ତକ୍ କାଲ। ବାସି ଭାତେ ମୂଷା ମରା ଦେଇଦେବା ସନ୍ନି ପୋ। ହଁ, ହଁ। ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲି। ଆରେ କୁଜନ ଲୋକକୁ ବା ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ମାରିଦେଲା ରେ ଆଉ କିସ୍ନା। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ଆର୍ ରମ୍ଭାକେ ଜାନେ ସୁଆଦ ଗୋ ଦୂତିକା, ମୁଖେ ଲଜା ନାହିଁ ତନ। ହଏ, ହଏ। ବାଉରି, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ପ୍ରକୃତି ଅଛେ, ଯାର ଲାଙ୍ଗୁଏଜ ଠିକ ନାଇଁ ନ, ଯାର ବ୍ୟବହାର ଠିକ ନାଇଁ ନ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ଜାନଲୁ? କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖ ଗୁଟେ ବୁଝେଇ ବୁଝେଇ କେତେ ବୁଝାବୁ? ହେ ମୁରୁଖକେ ପୁରାଣଟେ ଧରେଇ ଦେବୁ, କାଣା ସର ପାଏବା? କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ, ରମ୍ଭାକେ ଜାନେ କୁଳର ସ୍ୱାଦ। ଆରେ ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟନ୍, ମାନେ ଘର ଦ୍ୱାର ନାଇଁ ଜୁଟନ୍। ରମ୍ଭା ମାନେ ହେଲେ ଏ କୋଦେଲ ଗଛ। କୋଦେଲ ଗଛ। କୋଦେଲ ଗଛ ବୁଲଛେ, ମୁଇଁ କୁଇଲି ହେତି ଡାଲେ ଡାଲେ ଗାତି ବୁଲଛେ। ଆଶା ଦେଖ ତ। ଦେଖଲୁ ମାମୁ, ହେତି ଲାଗି କଥାରେ କହେସନ୍। କାଁ କରି ଅଧରାତିରା ପିଲାଟେ ଡାକୁଛେ, ମରି ଯିବା, ହଜି ଯିବା, ଟଣସୁକି ଯିବା, ବୁଡ଼ି ମରବା, ଉଚକି ହେବା, କେନେ କାଣା ହେବା ବୋଲିକରି ଆସନି ଯେ, ମତେ ବିଟପି, ଲମ୍ପଟି, ଆର୍ କାଣା କାଣା, ଆର୍ କାଣା କାଣା କେତେ କଥା କହୁଛେ। ହେତି ଲାଗି କଥାରେ କହେସନ୍ ମାମୁ ଗୋ, ଆଜିକାଲି ଦୁନିଆରେ କେତେଟା ମନୁଷ୍ୟ ମାନଙ୍କୁ ବିଶ୍ୱାସ ନାଇଁ କରବୁ। କେନ୍ତା ଲୋକ ମାନଙ୍କୁ ବଲ? କାକଟ ଗୁଡ଼ିଆ ମାନଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ ବିଶ୍ୱାସ ନାଇଁ କରବୁ। ପିଲା ତତେ ଏଇଟା ତତେ କହିଲେ ଦୁତିଲେ। ଏନ୍ତା ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ ବିଶ୍ୱାସ ନାଇଁ କରବ, ନିଜର ମଜକୁଠା ନାଇଁ ଜାଗା ଦେବ, ନିଜର ଖାଇବେ, ନିଜର ପିଇବେ। ଆର୍ ନିଜର ଘରେ ଜୁଏ ଲଗାବେ ଆର୍ ପଲାବେ। ଯେ ତମର ଭଳିଆ ମା କାଣାକେ ବିଶ୍ୱାସ ନି କରବା କଥା। କେନ୍ତା କରି ବିଶ୍ୱାସ ନାଇଁ କରତ? ଇ ପିଲା ଲାଗି ବିଶ୍ୱାସ କନି। କାଁ କରି ଡାକୁଛେ ରେ ପିଲାଟେ, ଆଇନି ବୋଲଛନ୍ ହେଦେ, ମତେ କଲେ କଲେ କେନ୍ତା କହୁଛନ୍? କହେମି ନାଇଁ। ହୟ ଗୋ, ମୁଇଁ ଏତ୍କି ରାତି ଡାକିଥିନି ତମକୁ ଯେ ତୁଇ କେନ୍ତା ମାଇଝିଟେ ନି ହେଇଥିବ, ରାତିରେ ପଲେଇ ଆଇଲୁ। କେନ୍ତା ମାଇଝିଟେ? ପୁଟକି ମାଇଝିଟେ, ପୁଟକି ମାଇଝିଟେ ଆଜ୍ଞା। କେନ୍ତାଟା ଗୁଟେ ବୋଲଛି? ହାଁ? ଏତ୍କି ବେଲକେ କାଁ, 1 ବଜେ କାଁ, 12 ବଜେ କାଁ, ଯେ ଯେତେବେଲେ ଡାକବା ହେତେବେଲେ ଆଇମି। ମୋରଟା ହଉଛେ 2 ଘଣ୍ଟିଆ ବେପାର, ଚଲଲେ ଚଲଲା, ନାହେଲେ ଗେତର କେଲା, ନାହେଲେ ଧୁବଲା ମୁଲା, କେନ୍ତାରେ ନାଇଁ କଟଲା ବୋଲଥିବୁ ନା ଗୋ। ହେତି ଲାଗି କଥାରେ କହେସନ୍ ମାମୁ ଗୋ, ଆଗୋ ପିମ୍ପୁଡ଼ି ବୋଲୁଛେ, ମାରୁ ଗିରି କୋ, ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ, ଆଗୋ ଖସିଲା ପଥର ହେବ ଧୂଳି ଗୁଣ୍ଡ, ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ମା ପର କଲିଆ ଢୁସା କେନ୍ତା ଟୁକ୍ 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 ଟୁକ୍। ପିଲା କଲା ହେଲେ ବି ଦିଲ ବାଲା ଏ, ଜାନଛ ତ? ଦିଲ ବାଲା ହେଲେ କାଁ କରବ? ଆର୍ ତମର ଚେହେରା ଥିବା, ଚରିତ୍ର ଖରାପ ଥିବା ବୋଲେ କିଛି ଲାଭ ନାଇଁ ନ। ନା ହେଲେ ଟିକେ ତ ପାତଲି ନାଇଁ ଚାଟବାର ପରଟା। ମା। ଆମେ ପାତଲି ଚାଟମୁ ପରେ। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ନାଇଁ ତୋର ଟିକେ ଜ୍ଞାନ ରେ ମରକଟ। ହେ ପୁରୁଣା, ପୁରୁଣା ତୁ ହନୁ ବୀର। ମାକଡ଼ ମିତାନ କଥା ନାଇଁ କହ, ମୁନୁଷ ଭ୍ୟାଲିରେ ଅଛ, ମୁନୁଷ ବଲିଆ କଥାବାର୍ତ୍ତା ଟିକେ କହ ଯେ ଖାଇବ, ପିଇବ, ଅଣ୍ଟବା ଦୁଇ ମାନ ଦୁଇ ପଇସା ଗଣ୍ଠାବ ଆର୍ ଗାଡ଼ି ଥି କଲେ କଲେ ଘରକେ ପଲାବ। ପିଲା, କଥା ଦିଅ ଯେ କାଣା ଜାନଛ? ଦିନ୍ତେ ସୂର୍ଯ୍ୟ ଯେନ୍ ଉଦୁଛେ, ହେ ସୂର୍ଯ୍ୟ ବୋଇଲେ ବିଶ୍ୱ ବ୍ରହ୍ମାଣ୍ଡରେ ମନ୍ନୁ ବଡ଼ ଲୋକ ଆର୍ କେହେ ନି ନ ବୋଇଲେ। ସୂର୍ଯ୍ୟ ବୋଇଲେ ବିଶ୍ୱ ବ୍ରହ୍ମାଣ୍ଡରେ ମନ୍ନୁ ବଡ଼ ଲୋକ କେହେ ନି ନ। ହେ ସୂର୍ଯ୍ୟକେ ବାଦଲ କାଁ ବୋଲେ ଜାନଛୁ? ଏ ସୂର୍ଯ୍ୟ, ତୁଇ କାଣା ବଡ଼ ଦେଖେ ହଉଛୁ, ତୋର୍ନୁ ମୁଇଁ ବଡ଼। ବାଦଲ କହୁଛେ। କାଁ ବୋଲି? ଯଦି ମୋର୍ ବାଦଲ ଢାପି ଦେଲେ ବେଲେ ତୋର୍ ସୂର୍ଯ୍ୟ ଆର୍ ଦିଶବା କେଁ? ନାଇଁ ଦିଶେ। ନାଇଁ ଦିଶେ। ହେଲେ ବାଦଲକେ ପବନ ବୋଇଲା, ଏ ବାଦଲ, ତୋର୍ନୁ ମୁଇଁ ବଡ଼। ଯଦି ମୋର୍ ପବନ ନାଇଁ ବହେଲେ ତୋର୍ ବାଦଲ କେତେଲକେ ଯିବା ହେ ସୂର୍ଯ୍ୟ ନିକେ? ସତ୍ କଥା। ତ ମୁଇଁ ବଡ଼। ବାବୁରେ, ହେଲେ ବାଦଲ ତ କହୁଛେ, ବାଦଲ କହେଲା ସୂର୍ଯ୍ୟକେ, ବାଦଲକେ କହେଲା ପବନ ମୁଇଁ ବଡ଼ ବୋଲିକରି। ହଏ, ହଏ। ହେଲେ ହିମାଳୟ ପର୍ବତ ବୋଲଛେ ମୁଇଁ ବଡ଼। କେନ୍ତା? ମୋର୍ ହିମାଳୟ ପର୍ବତର ଯେ ଗଛ ନି ହଲ୍ଲା ବୋଲେ ତୋର୍ ପବନ କେତେଲକେ ବାହାରବା? ଇ ପଙ୍ଖାର ପତି ନି ହେଲେ କେନୁ ପବନ ବାହାରବା କହ? ବୋଲେ ପଙ୍ଖା ବଡ଼ କି ପତି ବଡ଼ କହ ତ? ପତି ବଡ଼। ଯଦି ହେ ଇଞ୍ଜିନ୍ ନି ହେଲେ ଖାଲି ପତିକେ କିନ୍ଦରାବୁ କାଁ? ହେଁ? ହେନ୍ତା ନୁହେଁ ସେ ବାବୁ। ସଖା, ହେନ୍ତା କଥା, ସେ ହିମାଳୟ ପର୍ବତ ବୋଲୁଛେ ମୁଇଁ ବଡ଼। ହେଲେ ହିମାଳୟ ପର୍ବତ ଭିତରେ ଗୁଟେ ମୂଷା ପଟେ ଥିଲା। ଇ ଯେ ଚୁଟି ମୂଷା? ହଁ, ହଁ। ଏଡ଼କି ଟିକେ ଯା। କିଏ ବଡ଼ କହେମି? କିଏ ବଡ଼? ହେ ମୂଷା ବୋଇଲା, ହେ ପର୍ବତ, କାଣା ବଡ଼ ବଡ଼ ବୋଲି ଦେଖେ ହଉଛୁ? ଯଦି ତୁସି ମୁଢ଼ାନି ବୋଲେ ତୋର ଇ ପର୍ବତ ଆର୍ ରହେବା କେଁ? କୁରକୁଟି ଡାଲି ହେଇଯା ପର୍ବତ। ହେନ୍ତା। ହଁ। ଇ ପଙ୍ଖାର ପତି ବି ବଡ଼ ନୁହେସେ, ଆର୍ ପଙ୍ଖାର ଇଞ୍ଜିନ୍ ବି ବଡ଼ ନୁହେସେ, ହେ କରେଣ୍ଟ ବଡ଼, ହେ କରେଣ୍ଟ ନି ପାଇଲେ କେନୁ ଘୁରଲା ଆରୁ ଇଟା। ମୋର ଗୋ ବୋଲେ ତୁମେ ସେ ମୂଷା, ଦିଲକୁଡୁ ମୂଷା। ଭାବି ନିଅ। ମୋର ଗୋ ମୂଷା ଢେଲ ପଡ଼ିଗଲା, ଡାଙ୍ଗ ହେଇ ପଡ଼ିଛି। ହେତେ ସୁଲଭର ନାଇଁ। ପ୍ରକୃତରେ ରାଧା କୃଷ୍ଣଙ୍କର ମାନ୍ୟ କାଣା? କାଁଥି ଲାଗି ଭଲ ପାଇଲ? ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହ, ତାରପରେ ରାଧା ନିକେ ଯିମି। ପହେଲା ଜବାବ କର। ଜିମି, ଜିମି, ଜିମି ବୋଲ ତିନ୍ ପାର ଥୁକିକିରି ଚାଟ ପାରେ। ହଁ, ଆମର ଭାସୁଛେ ଆର୍ କୁଲାର ଚାଉଲ କୁକୁର ଖାଉଛେ ନା ଗୋ ମିତମା। ଇ ମିତମା ବସି ମିତ ବାପା। ହଏ ସେ। ଦୁତି ଗୋ। ତାହେଲେ ଜବାବଟେ ହେଲେ କର ପିଲାନେ। ହଁ, ଜବାବ କଲି ଜିମି ହେଲା। ଯିବ। ଆର୍ ବାଚା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗୋ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗୋ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ କହୁଁ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିମ୍ପା ଛନ୍ଦ କଲ। ଦୁତି ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଏ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। କାଣା? ଇ ସ୍ୱାମୀ ସ୍ତ୍ରୀରେ କେନ୍ଟା କଥା ଲୁକାଲୁକି ହେସି? କେବେ କେବେ ନାଇଁ ଲୁକନ୍। ଆଜି ଯେନ୍ ଏତ୍କି ବେଲେ ଆଇଛ, ଇଟା କହିଛ? ହେଟା ଖାଲି ନାଇଁ କହେ, ପର୍ସନାଲ ମ୍ୟାଟରଟା କହ ତ କାଁ? ହେଟା ବି ନି ଲୁକା ଲୁକି ହନ୍ ପ୍ରକୃତ ଯଦି ସ୍ତ୍ରୀ ପୁରୁଷ ଘରେ ଅଛ ବୋଇଲେ। ହେନ୍ତା କାଁ? ଦୂତୀ ଗୋ, ରାଇ ବୋଇଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। ହଁ। ଆଗୋ ଆଶ୍ଚର୍ଯ୍ୟ ହଇଣା ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ହଏ, ହଏ। ଆଗୋ ଆଶ୍ଚର୍ଯ୍ୟ ହଇଣା ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଏ ମା ଗୋ। ଆଗୋ ରାଇ କହିଲେ ହେ ଚୂଡ଼ା ପିରତି, ହଁ। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ, ଆଗୋ ମୁଁ କହିଲି ଶୁଣ ସଖୀ। ଆହା। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୂଡ଼ା ପ୍ରୀତି ନୁହେଁ। ନାଇଁ, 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 ନାଇଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ କେବେ ଚୂଡ଼ା ପ୍ରୀତି ନୁହେଁ। କେବେ, କେବେ ନାଇଁ। ମୋର ପୁଟକି ଗୋ, ମୋର ଠୁପକି ଗୋ ଥାଏ ଅନ୍ୟମାନେ ଚୂଡ଼ା ପ୍ରୀତି। ଦୂତିକା ଗୋ ସଜନୀରେ ଥାଏ ଅନ୍ୟମାନେ ଚୂଡ଼ା ପ୍ରୀତି। ସଜନୀ, ରାଇ ବୋଇଲେ ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ଇ ଚୂଡ଼ା ପ୍ରୀତି କଥା ମତେ ନାଇଁ କହେଲ ବୋଇଲେ। ଆହା। ମୁଇଁ ବଇନି, ହଁ। ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୂଡ଼ା ପ୍ରୀତି ନି ହୁଏ। ନାଇଁ ହୁଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଧରେଇ ଦେଲେ, ହଁ। ବ୍ରାହ୍ମଣ ଡାକିକିରି ବେଦ ଉଚ୍ଚାରଣ କଲେ, ହଁ। ସେଟାକେ ସେମାନେ କହେସନ୍ ସ୍ତ୍ରୀ ପୁରୁଷ। ହଁ, ମାନେ ମାହାଜି ମୁନୁଷ। ମାହାଜି ମୁନୁଷ। ମାହାଜି ମୁନୁଷ ଭିତରେ ଚୂଡ଼ା ପ୍ରୀତି ନି ହୁଏ। ନାଇଁ ହୁଏ। ଖୁଲମ ଖୁଲା ପ୍ରୀତି। ଆର୍ ଚୂଡ଼ା ପ୍ରୀତି କେନ୍ଟାକେ କହେସନ୍? ଚୂଡ଼ା ପିରତି। ହଏ। ଦୂତୀ ଗୋ। ଉଏ, ଉଏ। ଅବାଗିଆ ମାନ୍ୟ ହେଲେ ୟା ଚୂଡ଼ା ପ୍ରୀତି ହେସି। ଅବାଗିଆ ବଏଲେ? ମାଇ ବୋଲୁଥିବ। ଖୁଡ଼ି ବୋଲୁଥିବ। କାକି ବୋଲୁଥିବ। ବଡ଼ମା ବୋଲୁଥିବ। ବଡ଼ମା ଆର୍ ବୋଲତ କାଁ ଗୋ? ବଡ଼ମା ବୋଇଲାରେ ଚୂଡ଼ା ପ୍ରୀତି କରବ କାଁ? ହଏ ଗୋ, ଇ ଖଞ୍ଜା ଖୋପା ମାଇନ୍ ବୋଲବୁ। ଦୂତୀ ଗୋ। ଉଏ, ଉଏ। ଆରେ ଇ କଲି ଯୁଗରେ ଏହାଦେ ସ୍ମାର୍ଟଫୋନ ଆଇଲା ଦିନୁ ଚୂଡ଼ା ପ୍ରୀତି ହଉଛେ। ଆହା। ହେ ବାରତରାକେ ଯାଇକରି ହେଲୋ, ହେ କାନ୍ଥି ତରେ ହେଲୋ, ଯେନ୍ କହୁଥିସନ୍ ହେଟା ଚୂଡ଼ା ପ୍ରୀତି। ଏ ମା, ହେତି ଲାଗି ମତେ ମୋବାଇଲଟେ ନାଇଁ ଘିନି ଦେବାର ଗୋ। କିଏ? ମୋର ମୁନଷ। କାଁ? ଏ, ମୁଇଁ ତ ବଇନି ଗୋ ମାମୁଁ, ଏତେ ଏତେ ଟଙ୍କା କମଉଛେଁ, ଏତେ ଏତେ ଧନ ଦରବ କନି ନା, ମତେ ମୋବାଇଲଟେ ଘିନି ଦିଅ ବନି ଯେ କାଁ ବୋଇଲେ ଜାନିଛ? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ, ବଏଲା ମତେ। ମୁଇଁ ହରି ଯେ କଥା ହେମି, ହରି ଛୁଆ ପୁତାକେ ପଚରାମି, ହରି ନରେ ହେମି ନି ବୋଲତି ତ। ବାବୁରେ, ସଖା, ରାଇ ବୋଇଲେ ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଆମେ ତ ଯୁଗକେ ଯୁଗ ଜନମ ହେଇକିରି ଆଉଛେ, ଯୁଗକେ ଯୁଗ ଆମେ ସ୍ତ୍ରୀ ପୁରୁଷ ରୂପରେ ଜନ୍ମ ହଉଛୁ। ହଁ। ଏନ୍ତା ଗୁଟେ ଯୁଗରେ ଆମେ ଚୂଡ଼ା ପ୍ରୀତି କରମା। ହଁ। ମତେ କଥା ଦିଅ ବୋଇଲେ। ଏ ମା। ମୁଇଁ କଥା ଦେଇଦେନି। କାଁ ବୋଲି? ଠିକ ଅଛେ। ହଁ। ଏନ୍ତା ଗୁଟେ ଯୁଗଟେ ହଉଛେ, ଆମେ ସେ ଯୁଗରେ ଚୂଡ଼ା ପ୍ରୀତି କମା ବଇନି। ଆହା। ମାହାଜି ମନୁଷ ଆମେ ଚୂଡ଼ା ପ୍ରୀତି କରୁଛୁ ଦେଖ। ଏ ମା। ହେଲେ କାଁ ବନି ଜାନଛ? କାଁ ବଏଲ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ, ହଏ। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ହଁ। ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବଇନି। ଏ ମା ଗୋ। ଇଟା ସୁବାହୁ ଦ୍ୱାପର ଯୁଗର ଦଣ୍ଡ ଲୀଳା ଚରିତ୍ର। ଓହୋ। ଇଟା ଦଣ୍ଡ ନୁହେଁସି। ଇଟା ଆମରଟା ଦଣ୍ଡ ନୁହେଁ ଇଟା। ଇଟା ଲୀଳା ଚରିତ୍ର, ରାଧା କୃଷ୍ଣଙ୍କ ଲୀଳା ଚରିତ୍ର। ଆର୍ ଦଣ୍ଡ କେନ୍ଟାକେ କହେସନ୍? ଦଣ୍ଡ, ଦଣ୍ଡ ସେ ଦଣ୍ଡ। ହେ ବାନା ଛତର ଯେନ୍ ବହିକିରି ଯାଇଛନ୍ ଶିବ ଶଙ୍କର ହେ ବୋଲସନ୍ ଯେନ୍। ହେଟା ହଉଛେ ଅରିଜିନାଲ ଦଣ୍ଡ। ଓହୋ। ହେଥିର୍ ପଦେ ଦେମି ଦେଖବ କେଁ? ଆଇବା କାଁ ପଦେ? ଆହେ କପିଳାସ ହର ଛାଡ଼ି ଯୋଗ ନିଦ୍ରା। ଏ ମା ଗୋ। ବହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଦୂତୀ ଗୋ। ଉଏ, ଉଏ। ଇଟା ହେଲା ଦଣ୍ଡ। ଉଏ, ହଏ। ଏଇ ପଦ ଯଦି ଗାଏବେ ଦଣ୍ଡ, ବାନା ଛତର ବହିକିରି ଯାଏସନ୍, ଚୈତ ମାସ। ହେଟା ହେଲା ଦଣ୍ଡ। ହଏ, ହଏ। ଆର୍ ଇଟା ହେଲା ରାଧାକୃଷ୍ଣଙ୍କ ଲୀଳା ଚରିତ୍ର, ଓହୋ। ଯେନ୍ଟା କି ସୁବାହୁ ଦ୍ୱାପର ଲୀଳା ଚରିତ୍ର ଆମେ ନାଟକ କରି କରି ଅଡିଏନ୍ସ କେ ଦେଖଉଛୁ। ଅଡିଏନ୍ସ କେ ଦେଖଉଛୁ, ପଇସା କମଉଛୁ ବୋଲବୁ। ଅଡିଏନ୍ସ କେ ଦେଖଉଛୁ ବୋଲୁଛେ, ଦେଖୁଛୁ। ଦୂତୀ ଗୋ, ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ, ହଏ। ଚୂଡ଼ା ପିରତି ହେବ ବଡ଼ ମଜା। ଆଗୋ ଏ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାଣୁ। ଆରେ ଗୋପ ଲୋକନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲି କରି। ସତ କଥା। ରାଧା କୃଷ୍ଣ ଆମେ ସ୍ତ୍ରୀ ପୁରୁଷ। ଓଏ ହୋଏ, ଯେନ୍ଟା କି ମାଝି ମୁନୁଷ। ନିହେଲେ କିଏ କେନ୍ ମାଇ ଲାଗି ମୁଇଁ ଉଚକି ହେମି, ବିଷ ଖାଏମି, ହେ ମନ୍ ମାଇ ଲାଗି ମରି ଯିମି ବୋଲସି କେଁ କହ ତ? ହେ କଥା ତ ପଡ଼ିଥିଲା ଗୋ ବାଝି ଯାତ୍ରା ପଡ଼ିଆରେ। ଆମେ ମାଝି ମୁନୁଷ ଗୋ, ମାଝି ମୁନୁଷ ହେଇକିରି ଗୋ ଦୂତୀ, ଆମେ ଚୁରା ପ୍ରୀତି କରୁଛୁ ଦେଖ। ଆହା, ଏ ବୁଆ। ଦୂତୀ ଗୋ। ବୁଆ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଆର୍ ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣୁ। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନ କରିବ ଆନ। ଆରେ ଲେଖେ ଅଧମ ବିପିନ ପ୍ରାଣ ଧନ, ରାଧା ଠାରେ ମୋର ମନ।